ନମସ୍କାର ଚାଷୀ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ ଜଣାଉଛେଁ। ଚାଷୀ ବନ୍ଧୁ ଦେଖୁନ୍, ଆଜିର ଭିଡିଓରେ ଆମେ ଜାନମା ଧାନ ମଣ୍ଡି ବିଷୟରେ। ରବି ଧାନ ମଣ୍ଡି, ଆପଣମାନେ ସମସ୍ତେ ଜାଣୁଛନ୍, ରବି ଧାନ ମଣ୍ଡି ଆମର ବରଗଡ଼ ଜିଲ୍ଲା, ସମ୍ବଲପୁର ଜିଲ୍ଲା, କଟକ, ପୁରୀ, ତାପରେ ଆମର ସୁବର୍ଣ୍ଣପୁର, ବଲାଙ୍ଗୀର, କଳାହାଣ୍ଡି, ନୂଆପଡ଼ା, ପ୍ରାୟ 10ରୁ 15ଟା ଜିଲ୍ଲାରେ ଆରମ୍ଭ ହେଇସାରିଛେ ଆଜ୍ଞା। ହେଲେ ଇ ଭିଡିଓ ନେ ଜାନମା ଯେ ଯେତେ ବି ଟୋକନ ବାକି ରହିଛେ, ଆମର ନୂଆପଡ଼ା ଜିଲ୍ଲା ହଉ କି କଳାହାଣ୍ଡି ଜିଲ୍ଲା ହଉ କି ଆମର ବରଗଡ଼ ଜିଲ୍ଲା ହଉ, ଯେତେ ବି ଜିଲ୍ଲା ଅଛେ, ଯେ ଟୋକନ ଯେନ୍ ବାକି ଅଛେ, କାଏଁ କାରଣରୁ ବାକି ଅଛେ ଆରୁ କେବେ ଆସବା, ସେ ଜିନିଷଟା ଆମେ ଭିଡିଓ ନେ ଜାନମା। ଆପଣମାନେ ପ୍ରଥମ ଥର କରି ଆମର ଟେକ୍ନିକାଲ ଗୁଲଶନ ୟୁଟ୍ୟୁବ ଚ୍ୟାନେଲରେ ଆସିଥିଲେ, ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, କାହିଁକି ନା ଏମିତି ଇନଫର୍ମେଟିଭ ଭିଡିଓ କେବଳ ଆଣ୍ଡ କେବଳ ଆପଣମାନେ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ ଆଜ୍ଞା। ଆସୁନ୍ ଚାଷୀ ବନ୍ଧୁ, ଭିଡିଓକେ ଆରମ୍ଭ କର୍ମା। ଦେଖୁନ୍ ଚାଷୀ ବନ୍ଧୁ, ରବି ଟୋକନ ଲାଗି ସମସ୍ତଙ୍କର ଚିନ୍ତା ରହିସି, କାହିଁକି ନା ରବି ଯେତେବେଲେ ଆମର ଓନ୍ଲି ଅନ୍ ଆମର ଧାନ ମଣ୍ଡି ଯେନ୍ ଅଛେ, ସେନେ ଏକା ଆମେ ବିକି ପାରସୁଁ। ଆର୍ ଲକରରେ ରବି ଧାନ ମଣ୍ଡି ନାଇଁ ନିଅନ୍ ବୋଲେ, ଲକରରେ ଯଦି ଆମେ ଦେବାର ଲାଗି ଚାହିଁମୁ ଧାନକେ, ବୋଲେ କେନ୍ସି ଦୁକାନ ବାଲା ନାଇଁ କିନନ୍। ନାଇଁ କେଁ? କାଁ ଲାଗି? ଇହାଦେ ମଣ୍ଡିରେ ଏକା ଧାନ ବିକସି, ମିଲର୍ସ ମାନେ ବି ନେବା ଲାଗି ଆନାକାନି କରସନ୍। ହେଥିର୍ ଲାଗି ଯେତେ ବି ଅଛନ୍ ବିଜନେସମ୍ୟାନ, ଦଲାଲ ମାନେ ଇହାଦେ ନାଇଁ କିନନ୍। ଖରିଫ ସିଜନରେ ଟୋକନ ବି ଫୁଲ ମିଲସି, ସମସ୍ତଙ୍କର ଟୋକନ ଥିସି, ସେ ସମୟରେ ସେମାନେ କିନସନ୍ ଆର୍ ଦୁଇ ପଇସା କମାସନ୍ ଆଜ୍ଞା। ହେଲେ ଚାଷୀ ବନ୍ଧୁ ଦେଖୁନ୍, ପହଲା ମୁଇଁ ଆପଣକେ କହିଥିନି ଯେ ପହଲା ଆପଣଙ୍କର ଟୋକନ ଇନକ୍ୱାରି କରବେ, ଫୁଡ ଓଡ଼ିଶା ପୋର୍ଟାଲରେ ଯିବେ, ଅନଲାଇନ ସର୍ଭିସରେ ଯିବେ, ଟ୍ରାନ୍ସପରେନ୍ସି ପୋର୍ଟାଲରେ ଯିବେ, ତାରପରେ ଆପଣମାନେ ଟୋକନ ଇନକ୍ୱାରିରେ ଯିବେ। ଟୋକନ ଇନକ୍ୱାରିରେ ପହଲା ଆପଣମାନେ ଇନେ ଫାର୍ମର କୋଡଟା ଏଣ୍ଟର କରିଦେବେ। ଫାର୍ମର କୋଡଟା ଏଣ୍ଟର କଲା ପରେ ଚେକରେ କ୍ଲିକ କରବେ। ଚେକରେ କ୍ଲିକ କଲା ପରେ ଓଟିପି ଯାଉଛେ, ଏବେ ଜେନେରେଟ ହେଇଯାଇଛେ। ଓଟିପି ଯଦି ନାଇଁ ଯିବାର ବୋଲେ ଆପଣଙ୍କର ଟୋକନ ଟୋଟାଲି ଜେନେରେଟ ନାଇଁ ହେବାର। ଯେ ଜେନେରେଟ ନାଇଁ ହେବାର କାରଣ କାଣା, ବୁଝେଇ ଦେଉଛେଁ। ଜେନେରେଟ ନାଇଁ ହେବାର କାରଣ ହେଉଛେ, ଧରି ନିଅନ୍ ଆପଣଙ୍କର 1 ଏକରର ଗୁଟେ ପ୍ଲଟ, ହେଲା, 1 ଏକରର ଗୁଟେ ପ୍ଲଟ କେନ୍ସି କାରଣରୁ, ପାଣି ନାଇଁ ପୁରବାର କାରଣରୁ କିମ୍ବା ଆପଣଙ୍କର ଭାଇ ନାଇଁ ଦେବାର କାରଣରୁ ଇ ଯେନ୍ 1 ଏକରର ଗୁଟେ ପ୍ଲଟ ଦୁଇଟା ଡୁଲି ଅଛେ, 1 ଏକରର ଗୁଟେ ପ୍ଲଟ ଅଛେ, ଦୁଇଟା ଡୁଲି ଅଛେ, ଯେ ଇ ଡୁଲି ନେ ଧାନ ବୁଣା ହେଇଛେ, ଇ ଡୁଲିରେ ଧାନ ନାଇଁ ବୁଣା ହେବା। ଯେ ଆପଣମାନେ ଚାଷୀ ପଞ୍ଜୀକରଣ କରବାର ସମୟରେ କାଣା କରିଛନ୍, 1 ଏକରରୁ 0.5 ବେଲେ 50 ଡିସମିଲ ଏମିତି ଲେଖି ଦେଇଛନ୍। 1 ଏକର ଫୁଲ ଅଛେ, ତାପରେ 50 ଡିସମିଲ ଆମେ ଚାଷ କରିଛୁଁ ବୋଲିକରି ଦେଇଛନ୍। ଇ ପ୍ରକାର ଯେତେ ବି ଚାଷୀ ଭାଇ ମାନଙ୍କର ଅଛେ, ଯେନ୍ଟା କି ଆପଣଙ୍କର ଫୁଲ ପ୍ଲଟରୁ ଅଧା ଧାନ ବୁଣା ହେଇଛେ, ସେଟା ଡାଉଟ ବୋଲିକରି ରହିଯାଉଛେ। କାଣା ଡାଉଟ ବୋଲିକରି ରହିଯାଉଛେ ଯେ ସେ ପ୍ଲଟ ଡାଉଟ ଅଛେ ବୋଲିକରି। ଯଦି ଆପଣକେ ବିଶ୍ୱାସ ନାଇଁ ଲାଗବାର ଯେ ସକାଲୁ ଆପଣମାନେ 6 ବଜାନୁ 8 ବଜା ଭିତରେ ଡିସ୍କ୍ରିପସନରେ ଆପଣମାନେ ମୋବାଇଲ ନମ୍ବର ପାଇଯିବେ, ଯେ ଆପଣମାନେ କଲ ସେଣ୍ଟର ନମ୍ବରରେ କଲ କରିକିନା ପଚାରି ଦେବେ ଯେ ଆପଣକେ ନିଶ୍ଚିତ ଭାବେ ଯେନ୍ଟା କି ପ୍ଲଟଟା ପେଣ୍ଡିଂ ବୋଲିକରି କହବା, ହେଥିର୍ ଲାଗି ନାଇଁ ଆସବାନ୍। ଆଉ ଗୁଟେ କଥା, ଯେନ୍ ମାନଙ୍କର ସେୟାର କ୍ରପର ଅଛେ, ସେୟାର କ୍ରପର ବେଲେ କାଣା, ଭାଗ ଚାଷୀ, ଯେ ଭାଗ ଚାଷୀ ଯେନ୍ ଚାଷୀ ଭାଇ ମାନଙ୍କର ଅଛେ, ସେମାନଙ୍କର ବି ବହୁତ ଟୋକନ ନାଇଁ ଆସବାର। ପ୍ରାୟ 50% ଭାଗ ଚାଷୀଙ୍କର ଟୋକନ ନାଇଁ ଆସବାର ଆଜ୍ଞା, ଯେ ସେମାନଙ୍କର ରହିଯାଉଛେ। କାହାର କଲ କନଫର୍ମେସନରେ ମିଷ୍ଟେକ ହେଇଛେ, କାହାର ଏମିତି ଯେନ୍ ପାର୍ଟ ପ୍ଲଟ ଯେନ୍ ମୁଁ ଆପଣଙ୍କୁ ବୁଝେଇନି, ସେ ପ୍ରକାର ଅଛେ। ହେଲା, ଏ ଚାଷୀ ବନ୍ଧୁ, ଆପଣକେ ଟେନସନ ନେବା ଟୋଟାଲି ନା, ଯାହାକି ମତେ ଲାଗୁଛେ ଜୁନ ଯେତେ ବି ଟୋକନ ଆଏବା, ଜୁନ 10 ଭିତରେ ହିଁ ଆଏବା, ସିଆଡ଼କେ ନାଇଁ ଯାଏ। କାଏଁ କି ଦେଖୁନ୍, ଆମର ମେ ମାସରେ ଧାନ ମଣ୍ଡି ଖୁଲିଛେ, ତାପରେ ଏତେ ଲେଟରେ 1 ତାରିଖ, 2 ତାରିଖ ଧାନ କିଣା ଆରମ୍ଭ ହେବା ଆମରଟା, ଯାହାକି ନୂଆପଡ଼ା ଆଜି ଉଦ୍ଘାଟନ ଖାଲି ଯାଇଛେ ଆମର ନୂଆପଡ଼ା ବ୍ଲକଟା। ଆର୍ ଧାନ କିଣାଟା ଯାହାକି ଲାଗୁଛେ 1 ତାରିଖ ହିଁ ଧାନ କିଣା ଆରମ୍ଭ ହେବା। ଏବେ ମିଲର ଟ୍ୟାଗ ନାଇଁ ହେବାର, କିଛି ବି ନାଇଁ ହେବାର, ହେଲା। ଯେ ଦେଖୁନ୍, ଯେ ଆପଣଙ୍କ ଧରିନିଅ ଜୁନ ମାସର 10 ତାରିଖ ଭିତରେ ଟୋକନ ଦେଇପାରେ ସମସ୍ତଙ୍କର, ଜୁନ 10 ତାରିଖ ଭିତରେ ଟୋକନ ଆସବା, ଆରୁ ସେ ଜୁନ 11-12 ନେଇଯାଏ, ଯାହାକି ମତେ ଲାଗୁଛେ। ଯେତେ ବି ପେଣ୍ଡିଂ ଅଛେ ସବୁ ସଲଭ ହେଇଯିବା। ଆରୁ ଆପଣଙ୍କର 100 ଟୁ 10% ଟୋକନ ଆସବା। ଯଦି ଆପଣମାନେ ଧାନ ବୁଣିଛନ୍ ବେଲେ ନିଶ୍ଚିତ ଭାବେ ଟୋକନ ଆସବା। ପଛେ ସେ ପ୍ଲଟକେ ଅଧା କାଟିକିନା ଦେବା, 60 ଡିସମିଲରୁ 20 କୁଇଣ୍ଟାଲ କାଟିଦେବା। କଟା ଯାଉଛେ, ବହୁତ ଚାଷୀ ଭାଇ ମାନଙ୍କର କମ ଆସିଛେ ଯେ ଆପଣମାନେ 60 ଡିସମିଲ ଦେଇଛନ୍, କିଛି 60 ଡିସମିଲ ଭିତରୁ 5 ଡିସମିଲ, 10 ଡିସମିଲ ଆପଣମାନେ 10 ଡିସମିଲ ଆପଣ ମାନେ ଧାନ ଚାଷ ନାଇଁ କରି ବୋଲେ ସେ ପୁରା ପ୍ଲଟ କେ ଉଡେଇ ଦେବା ଆର୍ 20 କୁଇଣ୍ଟାଲ ଆପଣଙ୍କର କାଟି ଦେଉଛେ, ହେଲା। ଇ ପ୍ରକାର ହେଉଛି, କିନ୍ତୁ ଆପଣଙ୍କର କଟନୀ ଛଟନୀ କରିକିନା ଆପଣଙ୍କର ଟୋକନ ଆସବା, ଚିନ୍ତା କରବା ଟୋଟାଲି ନାଇଁ ନା। ବହୁତ ବହୁତ ଧନ୍ୟବାଦ ଦର୍ଶକ ବନ୍ଧୁ। କିଛି ଡାଉଟ ଥିଲେ ଡାଇରେକ୍ଟଲି କମେଣ୍ଟ କରୁନ୍, ଆର୍ ଭିଡିଓ ଯଦି ଭଲ ଲାଗିଛେ ଲାଇକ୍ କରିକି ସେୟାର କରୁନ୍। ବହୁତ ବହୁତ ଧନ୍ୟବାଦ।